ସରି ଅଛେ ଗୋ, ତୁମେ ଯେନୁ ହେଲେ ଗଲେ ପଏସା ଆନବ, ଉଧାରି ଆନ କି ଯେନ୍ତା କରି ଆନ, ପଏସା ଆନବ, ଆର୍ ମୋର୍ ଲାଗି ପାଟ ଶାଢ଼ୀ ଗୁଟେ, ଦୁଇଟା, ତିନଟା, ଚାରଟା, ଚାର୍ ଚାରଟା ପାଟ ଶାଢ଼ୀ ଘିନିଦେବ। ତୋତେ ଭୁଜାଲିଆ ଖାଏବାର୍ ଭଲିଆ ଲାଗୁଥିବା ତ, ପାଟ ଶାଢ଼ୀ ଘିନବାରଟା। କେତେ ଦାମ୍ ଜାନିଛୁ? ଫେର୍ ବି ଚିନ୍ତା ନି କର୍। କୁମ୍ଭ ମେଲା ଠାନ୍କେ ଯାଏସିଁ, ସେଠାନେ କୋଟି କୋଟି ଲୋକ୍ ଆସିଛନ୍ ଯେ ମତେ ସଭେ ଟଙ୍କା ଟଙ୍କାଟେ ଦେବେ ବଏଲେ ବି ମନେ କୋଟି ଟଙ୍କା ହେଇଯିବା। ତାର୍ ପରେ ମୁଇଁ ତୋର୍ ଲାଗି 10ଟା ଶାଢ଼ୀ ଘିନିଦେମି, 10ଟା ପାଟ ଶାଢ଼ୀ। ବୁଝଲୁ? ଚାଲ୍ କୁମ୍ଭ ମେଲା ନିକେ ଯିମା। ମୁଇଁ ଭିକାରୀ ହେଇକରି ବସ୍ମି। ତୋର୍ ଲାଗି ମୁଇଁ ଭିକାରୀ ହେମି ରେ, ତୋର୍ ଲାଗି ମୁଇଁ ଭିକାରୀ ହେମି। ତୁମେ ସତ୍ କହୁଛ କେଁ ଗୋ? ଆର୍ କାଣା ସେ? ଟିଂ, ଟିଂ, ଟିଂ। ଏ ବୁଠି, ବୁଠି, କୁମ୍ଭ ମେଲା ନିକେ ଯିବୁ କେଁ? ମୁଇଁ ତ ଟଙ୍କା ଟଙ୍କାଟେ ଭିକ୍ ମାଗମି ଯେ କୋଟି ଟଙ୍କା ଗଣ୍ଠେ କରି ଆନମି। ତୁଇ ବି ମୋର୍ ସାଙ୍ଗେ ଯିବୁ ବଏଲେ 2 କୋଟି ଟଙ୍କା ଗଣ୍ଠେ କରି ଆନମା। ତୋର୍ ବହୁ ଆର୍ ମୁଇଁ ଯାଉଛୁଁ, ତୁଇ ଯିବୁ ବଏଲେ ଚାଲ୍। କୁମ୍ଭ ମେଲା ପ୍ରୟାଗ ଠାନ୍‌କେ, ଏଲାହାବାଦ ନେ ଯେନ୍ ଅଛି। ମୁଇଁ ବି ଯିମି ଦଦା। ମାହାଲିଆ ପଏସା, ମାହାଲିଆ ପଏସା ପାଇକରି କେ ଉସତ୍ ନି ହୋଏ। କୋଟି କୋଟି ଟଙ୍କା। ଏ ବାଃ। ୱାଓ, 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 ଟ୍ରେନ୍ ଟିକଟ ମିଲିଗଲା।